ଇ ବୁଟା ଭିତରେ ମୁଇଁ କାଁ ହେଲେ ଦୌଡୁଛେଁ, ଏ ଭିଡିଓକେ ପୁରା ଦେଖ। ଇଟା ସନ୍ଧ୍ୟାର 5 ବାଜିଛେ ଆଉ ମୋର୍ ଝିକେ ମୁଇଁ ବୁଲେଇ ନେଇଛେଁ ରାସ୍ତା ଆଡ଼େ ତାର୍ ଛୋଟ ସାଇକେଲ ଧରିକରି। ଆଉ ଏଥିର୍ ଭିତରେ ଦେଖ ସେ କାଁ କାଣା ହରକତ ମାନେ କରୁଛେ ଯେ। अरे वाह, ये फटाकड़ी कौन है? ଆଉ ସେଠାନେ ଏନ୍ତା କାଣା ହେଇଗଲା ଯେ ମୋର୍ ଝିକେ ମୁଇଁ ପୁରା ବହୁତ ସ୍ପିଡ ଧରିକରି ଗଲି, ଇଆଡ଼େ ମୋର୍ ଝି ସ୍ପିଡ ଯାଉଥାଏ ବୋଲେ ହରନ୍ ମାରତେ ଯାଉଥାଏ। ପାସ୍କେ ଯାଇକରି ଯେତେବେଲେ ମୁଇଁ ଦେଖଲି, ଆମର୍ ପଡ଼ାର ସବୁ ପିଲା ଖେଜୁର କନ୍ଦା କୁଡ଼ି ଯାଇଥିଲେ। କାହିଁ ଯାଉଛନ୍? କନ୍ଦା କୁଡ଼ି ଯାଉଛନ୍। ये बड़ी अच्छी बात कही आप। କାଣା? ଆମେ ବି ସେ ଖଜୁର କନ୍ଦା କୁଡ଼ୁବାର୍ ଲୋକର୍ ପଛେ ପଛେ ଦୁହି ବାପ୍ ଝି ଚାଲତେଲ୍ ଗଲୁଁ ଏକା। ଆଉ ଗଲି ଯେତେବେଲେ ଦେଖିଦେଲି ଆମର୍ ପଡ଼ାର ତ ସଭେ ପୁରା ଉଠି ଆଇଛନ୍। ଆରେ ଟିପି ତଲୁ କାଢ ରେ, ହେ ଉପର କିଛି ନାଇଁ ହୋଇଥିଲେ। ମୋର୍ ଝି ମୋର୍ ସାଙ୍ଗେ ଆସିଥିଲା, ମୋର୍ ଝିକେ ଜଣକର୍ ସାଙ୍ଗେ ଘରକେ ବଟେଇଦେଲି, ଆର୍ ମୁଇଁ ବି ଅସ୍ତ୍ର ଶସ୍ତ୍ର ଧରିକରି ଖଜୁର କନ୍ଦା କୁଡ଼ବାର୍ରେ ଲଡ଼ି ପଡ଼ଲି। ଆର୍ ଶେଷେ ଅଥକ ପରିଶ୍ରମ କରି ସାରଲା ପରେ, ନାଇଁ କହରେ ଭାଇ, କଣ୍ଟା କୁଣ୍ଟି କୁଚି ହେଇ ସାରଲା ପରେ ଯେତେବେଲେ ଆମେ ପୁରା କାଢ଼ଲୁଁ, ଜଣେ ତ ସେଟା ଧରିକରି ପଲାଲା, ଆର୍ ତାହାକୁ ମୁଇଁ ଦବଡ଼ାଲି, ସେ ଆଗୁ କନ୍ଦା ଖାଇଦେବା କେଁ ବୋଲିକରି। ଆର୍ ତାର୍ ନିକେ ଯେତେବେଲେ ଆମେ ପହଞ୍ଚିଲୁଁ, ତାର୍ ହାତେ ଅଲରେଡ଼ି କଣ୍ଟା କୁଚି ହେଇଥାଏ। କେନ୍ତା ଚୁରାଲା ଭୂତି। ଇ ଭିଡିଓକେ ଦେଖି ସାରଲା ପରେ ନିହାତି ହିସାବରେ ଯେନ୍ ଯେନ୍ ମାନେ ତାକର୍ ସାଙ୍ଗମାନକର୍ ସାଙ୍ଗେ ଖଜୁର କନ୍ଦା କୁଡ଼ିଛନ୍ ଗାଁରେ ଆଉ ମଜା ମସ୍ତି କରିଛନ୍, ମନେ ସିଓର ପଡ଼ବା। ତ ସାଙ୍ଗମାନେ, ଆପଣମାନେ ବି ଏନ୍ତା ଖଜୁର କନ୍ଦା କୁଡ଼ିଛନ୍ କି ନିକେ ଆର୍ ଖାଇଛନ୍ କି ନିକେ, କମେଣ୍ଟ କରିକରି ଜଣାବେ କେନ୍ତା ଲାଗ୍ସି ଯେ। ଖାଇ ଖୁଆ ସାରଲା ପରେ ଆମେ ସଭେ ଘରକେ ପଲେଇ ଆଏସୁଁ।